ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ବହୁତ ବହୁତ ସାରା ଭଲ୍ ଅଛେଁ। ଆଉ ଆଜିର ଫ୍ରେଶ୍ ଫ୍ରେଶ୍ ନ୍ୟୁ ଭିଡିଓକେ ଆପଣଙ୍କୁ ଫେର୍ ସେ ସ୍ୱାଗତ। ମୋର୍ ଚ୍ୟାନେଲ୍କେ ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରି, ଟିକେ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରିଦଉନ୍, ଆଉ ପ୍ଲିଜ୍ ଯେତେ ପାରବେ ସେୟାର କରିଦେବେ। ଆର୍ ପ୍ଲିଜ୍ ଅନସବସ୍କ୍ରାଇବ୍ ନାଇଁ କରୁନ୍, ଯେନ୍ ମାନେ ବି କରୁଛନ୍, ସବସ୍କ୍ରାଇବ୍ କରିକରି ତାକେ ଫେର୍ ଅନସବସ୍କ୍ରାଇବ୍ କରିଦଉଛନ୍, ପ୍ଲିଜ୍ ସେଟା ନାଇଁ କରୁନ୍। ଆଉ ଆପଣମାନଙ୍କର ହିଁ ଭଲ୍ ପାଇବାର ମତେ ଆଗକେ ବଢ଼ାବା। ଆର୍ ଆଶା କରୁଛେଁ ଆପଣମାନେ ହିଁ ମତେ ଭଲ୍ ପାଇକି ଆଗକେ ବଢ଼ାବେ। ଦେଖୁନ୍, ଆଜି ଆମର୍ ମର୍ଣ୍ଣିଂ କାମ ହଉଛେ, ମର୍ଣ୍ଣିଂ ରୁଟିନ୍ ଦେମି ଆପଣମାନଙ୍କୁ କେନ୍ତା। ଦେଖୁନ୍। ଏଟା ସକାଲୁ ଆମେ ଦୋସା କରମୁ ବୋଲିକିରି ଭାବଲୁ। ସେ ପରଦିନର ପିଠଉ ଟିକେ ଥିଲା ତାଲି କିନି ବେଲେ ପିଠଉ ଟିକେ ଆକ୍ଚୁଆଲି ମୁଇଁ ଅଧିକା ଟିକେ ବାଟି ଦେଇଥିସି ମୋର ତ ଛୁଆ ପିଲା ଘର୍ ତ କେତେବେଲେ କେନ୍ତା ଖାଇବେ ବୋଲିକିରି। ଆରୁ ଆକ୍ଚୁଆଲି ବିରି ଚକେଲ୍ ଚୁକଲା ଟିକେ କି ଇଟଲି ଉଟଲା ଟିକେ ଭଲ୍ ଲାଗ୍ସି ବୋଲେ ଏଟା ମୁଇଁ ଟିକେ ଅଧିକା ବାଟି ଦେଇଥିସି। ଆରୁ ମୁଇଁ ତ ଘରେ ନି ବାଟେ ବୋଲେ ତ, ଆଉ ସେ ମେସିନ୍ କେ ନେସନ୍, ବଟେଇ ଆନସନ୍। ଆର୍ ହେଟା ଠିକ୍ ଦୋସା ବନାମି ବୋଲିକିରି ରେଡ଼ି ରାଡ଼ି କଲି ବେଲିକେ ଆଲୁ ଉଲା ସିଝେଇକରି ନା ବାବୁ ବୋଇଲା, ମୁଇଁ ବି ଉଇଲ୍ ଟିକେ ଛଡ଼ାମି କେଁ ଗୋ ମା ବୋଇଲା ଯେ, ହଁ ଛଡ଼ା ତିନେ ବୋଇଲି, ରଡ଼ଲା ନାଇଁ ହେଲେ ବୋଇଲେ ସକାଲୁ ସକାଲୁ ରଡ଼ଲେ ବିରକ୍ତ ଲାଗ୍ସି ବୋଇଲେ, ହଁ ତିନେ ଉଛଲା ବୋଇଲି। ହେଟା ତାପରେ ଉଛଲାଲା ଯେନ୍ତା, ମୁଇଁ ସବୁ କାଟି ସାରିଥିଲି ନ, ସେ ଗୁଟେକେ 3 ଘଣ୍ଟା ଉଛଲଉଥିଲା। ଛୁଆ ଲୋକ୍ ତ, ଗୁଟେ ଗୁଟେ କରି ଗୁଟେ ଗୁଟେ ଉଛଲଉଛେ ଏଟା। ଆଉ ଉସ୍କାଲା ଦେଖ ମାମୁ ଉସ୍କେଇ ପାରୁଛେଁ ଦେଖ ବୋଲୁଥାଏ। ତ ଛୁଆମାନଙ୍କୁ ହଁ ଇଂଲିଶରେ କହ ଟିକେ। ଦାଁତେ ଉସ୍କାମି କେଁ ବୋଲି ଭାବୁଥିଲା କେଁ ହେଲେ, ଦାଁତେ ଉସ୍କଉଥିଲା କେଁ ହେଲେ। ମୁଇଁ ଏଟା ଅଧା କାଟି ସାରିଥିଲି ଆଲୁ ଉସ୍କେଇ କରି, ତାପରେ ଆଲୁକେ ଚିଟକି ଚୁଟକା ଦେଲି ହେନ୍ତା, ଆରୁ ମୁଇଁ ଭର୍ତ୍ତା ଦେଇକରି ଆଲୁର ପାଗ୍ ବନାଲେ ତ ଫେର୍ ଦୋସା ହେବା ବୋଇଲେ ଆଲୁ ପାଗ୍ ଟିକେ ବନାଲି। ଆଲୁ ପାଗ୍ ଟିକେ ବନାଲି, ପିଆଜ୍ ଦେଇଦେଲି, ମିର୍ସିଙ୍ଗା ପତର୍ ଟିକେ ଦେଇଦେଲି, ଆଲୁକେ ଟିକେ ଦେଇଦେଲି, ହେନ୍ତା ମୁଇଁ ପାଗ୍ ବନାସି ବୋଲେ ତ ଆଲୁ ପାଗ୍। ଆର୍ ଆଲୁ ଟିକେ ବେଶୀ ସେ ଏଥିରେ ମେଲ୍ଟ ହେଇଯାଇଥିଲା ତ, ବେଶୀ ଟିକେ ସିଝି ଯାଇଥିଲା ବୋଇଲେ ଟିକେ ବଦବଦ ହେଇଗଲା ଆଲୁ। ଆର୍ ଏଟା ଆଲୁକେ ଚିଟକି ଦେଲି, ଆର୍ ସିଆଡ଼େ ବୁଟ ଡାଲିକେ ଟିକେ ଲେଟ୍ରେ ବୁତରାଲି ବୋଲେ ତ, ବୋଇଲେ ବୁଟ ଡାଲି ଟିକେ ବୁତରୁଥାଉ ବୋଲିକିରି ଭାବଲି। ଏକ୍ଚୁଆଲିରେ ସମ୍ବର ବନାମି ବୋଲି ଭାବିଥିଲି, ତାପରେ ଫେର୍ ବୋଇଲି କି ଫେର୍ ସମ୍ବର ବନାଲେ ମାଖନ୍ ଦରକାର୍ ଆର୍ ମୁନଗା ଦରକାର୍, ବୋଇଲେ ଏ ସବୁ ଜିନିଷ୍ ନାଇଁ ଥିଲେ ଏକ୍ଚୁଆଲି ଭଲ୍ ନି ହୁଏ, ବୋଇଲେ ଖାଲି ବାଇଗନ୍ ଥିଲା ଆମର୍ ଘରେ। ମୁଇଁ ବନେଇ ନଥିନି ବୋଇଲି, ଫେର୍ ସେ ମାଖନ୍ ଆର୍ ମୁନଗା ଫେର୍ କାହାକେ ଅନେଇ କରବ ବୋଇଲି। ଆର୍ ଥାଉ, ବୁଟ ଡାଲିକେ ବନେଇଦେମା ନୁଆ ଚଟନି ବୋଇଲି, ବୁଟ ଡାଲି ଭାଜି ଭୁଜା ଦେଲି ଆର୍ ବୁତରେଇ ଦେଇଥିଲି। ଆଉ ଏଟାକେ ଆଲୁ ମସଲା ପାକ୍ କରିଦଉଛେଁ। ଆର୍ ଇଟା ବୁଟ ଡାଲି ଯେନ୍ତା ବୁତରିଲାନି, ଦେଖଲି ମିର୍ସିଙ୍ଗା ପତର୍ ଚଟନି ଆରୁ ମିର୍ଚା, ଲେସୁନ୍, ଅଦା ଦେଇକରି ଏଟା ଗ୍ରାଇଣ୍ଡିଙ୍ଗ କରିଦେଲି। ଆରୁ ହେଟା ତାପରେ ପରଝନା ଗୁଟେ, ଇ ତେଆସି ଦାଏଲ୍ ଚଟନିରେ ନିକେ ପରଝନା ଦେଲେ ଭଲ୍ ଲାଗ୍ସି କିନି, ପରଝନା ଗୁଟେ ଦେଇଦେଲି। ଜିରା ଟିକେ, ସୁର୍ଷୋ ଟିକେ, ଶୁଖା ମିର୍ଚା ଟିକେ ଦେଇକରି ପରଝି ଦେଲି। ଆଉ ତାପରେ ହେଟା ମିର୍ସିଙ୍ଗା ପତର୍ ଦେଲେ ତେଲ୍ରେ ବଡ଼ା ଛିଚିରିସି ବେଲେ ଚମକି ପଡ଼୍ବ ନିକେ। ବେଲେ ହେଟା ଦେଇଦେଲି। ତାପରେ ଆଜି ଏକ୍ଚୁଆଲି ବେଶୀ ରନ୍ଧା ବଢ଼ା ବି ନି ଥାଇ କିନି, ମାନେ ମୁଇଁ ଟିକେ ସୁସ୍ତା ହଉଥିଲି ବୋଲେ ତ, ପରଝନା ଗୁଟେ ଦେଇଦେଲି। ଆର୍ ତାପରେ ସୁରେ ସୁରେ ସେ ହେତି ଏକା ଦେଇଦେଲି ସେ ଚଟନିକେ କିନି, ଟିକେ ମୁଡ଼ା ହେଇଗଲା ବାଗିର୍ ହେଇଗଲା। ଗରମରେ ଏକ୍ଚୁଆଲି ନି ଦେବାର୍ କଥା, ବାକି ଘରେ ହରବର ମାରିକି ଦେଇଦେଲି, ହେଟା ମୁଡ଼ା ହେଇଗଲା ଯେ ଚଲବା, ବାକି ବଢ଼ିଆ ହେଇଥିଲା। ଟିକେ ଅଧିକା ବି ହେଇଯାଇଥିଲା ବୋଲେ ତ। ତାପରେ ଦୋସା ବନାମି ବେଲେ ଦୋସା ଉପରେ ନିକେ ସେ କିଙ୍ଗ ଚଟନି ନିକେ, ସେ ଯେନ୍ ମିର୍ଚା ଚଟନି ଯେନ୍, ତାର୍ ଉପରେ ଟିକେ ଦେଇଦେଲି। ସେଜୱାନ୍ ଚଟନି ହେଟା ଉପରେ ଟିକେ ଦେଇଦେଲି। ତାପରେ ଆଲୁକେ ଟିକେ ଦେଇଦେଲି। ଏନ୍ତା ସେ ଦେଖିଥିଲି, ଏନ୍ତା କରିଥିଲେ ସେ ରିଲ୍ସ ମାନକୁ ନି ଆଏସି କେଁ, ଦେଖିଥିଲି, ହେଲେ ତ ସାରା ବନାସନ୍ ହେନ୍ତା ଦେଖରି। ଏଟା ସେଜୱାନ୍ ଚଟନି ଟିକେ, ଆଲୁ ଟିକେ ଆର୍ ମିକ୍ସଚର୍ ଟିକେ ପକେଇଦେଲି। ଆମ ଘରେ ନିମକି ନାଇଁ, ଆମର୍ ବୁଇ ଘିନି ଯାଇଥିଲା ପାଖର୍ ଦୁକାନ୍କେ ଯେ ନିମକି ନି ମିଲଲା ବେଲେ ଚାଲ ହେଟା ହେଲେ କରିଦଉଁ। ମିକ୍ସଚର୍ ଟିକେ ଦେଇ ଦେଖ୍ସି ବେଲେ ଯେ ମିକ୍ସଚର୍ ଦେଲେ ଭଲ୍ ନି ଲାଗ୍ବାର୍ ବୁଇ ବଏଲା, ଗୁଟେ ଥି ପହେଲା, ହେଟା ପହେଲା ହେଟା ବାବୁକେ ଦେଇଦେଲି। ବାବୁ ଖାଇମି ବଏଲା କିନି ପହେଲା ବେଲେ 10 ବାଜି ଯାଇଥିଲାନ ବେଲେ ଦେଇଦେସି ବାବୁକେ ବେଲି। ବାବୁ ପହେଲା ଆମ ଘରେ ଆରମ୍ଭ କରସି ଖାନା ପିନା। ତାପରେ ଆଉ ଗୁଟେ ବନାସି ବେଲି ଯେନ୍ତା ହେଟା ବୁଇକେ ଦେମି ବେଲି ବେଲେ ବୁଇ ବଏଲା, ମା ମିକ୍ସଚର୍ ନି ଦିଅ ମା, ମିକ୍ସଚର୍ ଭଲ୍ ନି ଲାଗ୍ବାର୍ ଦେଲେ ବେଲେ ନିମକି ନି ଥାଇ ବେଲେ। ଏକ୍ଚୁଆଲି ଦୋସା ବନାବ ବେଲେ ଦୋସାର ସବୁ ଜିନିଷ୍ ରେଡ଼ି ହେଇଥିଲେ ଯେ ଭଲ୍ ଲାଗ୍ସି। ସବୁ ନିମକି, ଗାଜର୍, ହେଟା ମାନେ ସବୁ ନି ହେଇଥିଲେ ଭଲ୍ ନି ଲାଗେ। ବିଟ୍ ଗୁଟେ ଦବ ଭଲ୍ ଲାଗ୍ସି, ତାର୍ କଲର୍ ଆଏସି। ଏ ସାଧା ଚକେଲ୍ ଥି ଆଲୁ ଟିକେ ଖାଇଲା ବେଲେ ଲାଗ୍ସି, ନାହେଲେ ତାହେଲେ ଚକେଲ୍ ବନେଇଦେସି ବେଲି। ଆରୁ ଆମର୍ ଇ ନନ୍ଷ୍ଟିକ୍ ତାୱାରେ ନିକେ ବଢ଼ିଆ ଉସ୍କିସି ଚକେଲ୍ଟା। ଆରୁ ସୁନ୍ଦର୍ କରି ଉସ୍କିସି। ବେଲେ ପୁରା ତାମାନେ ସେ ପାପଡ଼ି ପାପଡ଼ି ହେଇକରି ଉସ୍କିଲେ ଭଲ୍ ଲାଗ୍ସି କି ନି। ଆର୍ ସେ ଆର ତାୱାରେ କଲେ ନିକେ ଭଲ୍ ନି ହୁଏ ଟିକେ, ସେ ଲୁହାର ତାୱା ଯେନ୍ ଥିସି, ବେଲେ ଇଥିରେ ମୁଇଁ କରସି। ଦୋସା ତାୱା ଗୁଟେ ଅଲଗା ରଖିଛେଁ, ନନ୍‌ଷ୍ଟିକ୍ ତାୱା ଯେ, ଆଲୁକେ ଏନ୍ତା କରି ଦେଇ ଦଉଛେଁ, ବେଲେ ଭଲ୍ ଲାଗ୍ବା ବୋଲିକରି, ସବୁଆଡ଼େ ମେଲ୍ଟ ହେଇକି ରହେବା ବି ଆର୍ ଟେଷ୍ଟ ବି ଲାଗ୍ବା। ଇଥିରେ ଥରେ ଥରେ ଦୋସାରେ ଇଥିରେ ଗାଜର ଗୁଜରା ପକେଇଥିଲେ ବଢ଼ିଆ ଲାଗିଥିତା ନି, ବାକି ଭାବିଥିଲେ ଆଗରୁ ଅନେଇ କରିଥିତି। ଆରୁ ସେ ତ ଡ୍ୟୁଟି ଯିବାର୍ ଲାଗି ହରବର ହଉଥିଲେ, ସକାଲୁ ଡ୍ୟୁଟି ଯିମି ନ ବୋଲିକରି। ଆର୍ ଏନ୍ତା ବଢ଼ିଆ କରି ଉସ୍କୁଛେ ଦେଖ, ଏନ୍ତା ଉସ୍କିଲେ ଦୋସା ତାୱା ଭଲ୍ ଲାଗ୍ସି। ଇଟା ନନ୍‌ଷ୍ଟିକ୍ ତାୱା ବଢ଼ିଆ ଗୁଟେ, ବନେ ଦିନ ଲାଷ୍ଟିଂ ଗଲା। ଥରେ ଘିନିଥିଲି ଯେ 5 ବରଷ ହେଇଗଲାନ। ମୁଇଁ ବଲାଙ୍ଗୀର ଯେନ୍ ବର୍ଷ ଆଇଲି, ସେ ବର୍ଷ ହେ ତାୱା ଘିନିଥିଲି, ବଢ଼ିଆ ଲାଷ୍ଟିଂ ଗଲା। ଆଉ ଇଟା ବୁଇକେ ଦେଲି। ତାପରେ ସମସ୍ତେ ଜଲଖିଆ ପତର ଖାଇସାରିଲେ ଯେନ୍ତା। ଆଜି ତାକର ଫରମାଇଶ ଥିଲା କି, ଏଗ୍ ରାଇସ୍ ଥିଲା, ଏଗ୍ ବିରିୟାନୀ ଥିଲା ବନାବାରଟା। ବେଲେ ଏଟା ବନାବୁ ବୋଲିଥିଲେ, ମୁଇଁ ଡ୍ୟୁଟିରୁ ଆଇଲେ ହେଟା ଖାଇମି ବୋଲିଥିଲେ। ତ ଠିକ୍ ଅଛେ, ବନାମି ବୋଇଲି। ବେଲେ ହେଟା ଆନି ଉନା ଦେଲେ ଆର୍ ଗଲେ ଡ୍ୟୁଟି, ସେ ଲମ୍ବା ଚାଉଲର ଭାତ। ବେଲେ ହେଟା ଭାତ ପାଏନ୍ରେ ଦେଇ ଦେଇଥିଲି ସବୁ ସେ ଶୁଖା ମସଲା ନିକେ, ଡାଲଚିନି ଚୁନା ଦେଇଦେଲି, ଆର୍ ଭାତ ହେଲା ଯେନ୍ତା। ଇ ଭାତ ଟିକେ ଜଲ୍ଦି ଉତରାବ କିନି, ଭାତ ହେଲେ ଟିକେ ଟାନୁଆ ଟାନୁଆ ପାଗ୍ ଥିବା ଆର୍ ଭାତ ଉତରାବ ବେଲେ ବଢ଼ିଆ ହେସି। ଆଉ ତାପରେ ଏଟା ଜାଲି ଛାନି ଦେଇଦେଲି। ତାପରେ ସେ ଭାତ୍କେ ଛାନିଦେଲି ବେଲେ ସେଥିରେ କ୍ୟାପ୍ସିକମ୍, ପିଆଜ୍, ଗାଜର୍ ଦେଇକରି, ଶୁଖା ମସଲା ଟିକେ ଦେଇକରି କରିଦେଲି। ଟିକେ ଟିକେ କଞ୍ଚା କଞ୍ଚା ଭାଜିଥିବ, ଭାଜ୍ବ, ଆଉ ପୁରାପୁରି ଭାଜି ଦେଲେ ବି ଟେଷ୍ଟ ଟିକେ ନି ଲାଗେ ବୋଲ ତ, ଟିକେ ବୁତରି ଗଲା ବାଗିର୍ ହେସି କିନି। ଟିକେ ଟିକେ ଶାଗୁଆ ଶାଗୁଆ ଦିଶବା କ୍ୟାପ୍ସିକମ୍, ଭଲ୍ ଲାଗ୍ସି। ଆଉ ତାପରେ ସିଆଡ଼େ ଅଣ୍ଡା ଲଟକା ମୁଚ୍ ଟିକେ ସବୁଆଡ଼େ ନି କର ବୋଲ ତ, ମୁଇଁ ଟିକେ ଅଣ୍ଡା ଉଣ୍ଡି ନି ଖାଏ କିନି, ଅଣ୍ଡା ଚିକେନ୍ ନି ଖାଏମି ବେଲେ ହେଟା ହାଡ଼େ ଅଣ୍ଡା ଉଣ୍ଡିକେ ହେଟା ମୋର୍ ଲାଗି ପହେଲା ଅଲଗା ଉଲଚି ଉଲଚା ଦେଲି ଟିକେ। ଆରୁ ହେଟା ଅଣ୍ଡାକେ ପହେଲା ସେ ଭୁଜିଆ ଟାଇପ୍ର କରିଦେଲି, ତାପରେ ତାର୍ ଉପରେ ପକେଇଦେଲି। ଦେଖୁନ୍, ଏଟା ପକେଇଦେବ ଆର୍ ଟିକେ ବଡ଼ ବଡ଼ ପିସ୍ କରବ ବେଲେ ବେଶୀ ଟେଷ୍ଟ ଲାଗ୍ସି। ଆଉ ପୁରା ମେଲ୍ଟ କରିଦେବ ବେଲେ ନିକେ ସେ ଅଣ୍ଡାର ଟେଷ୍ଟ ବି ମାନେ ଜାନି ନି ହୁଏ ବେଲେ ନିଜେ ମତେ ବତାତେଲ୍ ଯାଉଥାନ୍। ଆଉ ମୁଇଁ ତ ଏଇଟା ଫାର୍ଷ୍ଟ ଟାଇମ୍ ବନାଲି ବୋଲ ତ, ବାକି ଜିନିଷ୍ ସବୁ ରାନ୍ଧି ଦେସି। ଆର୍ ଛୁଆମାନେ ଖାଏମୁ ବୋଲବେ, ନିଜେ ଖାଏମୁ ବୋଲବେ ବେଲେ କାହାକେ ରନ୍ଧେଇ କରବ? ନିଜେ ରାନ୍ଧି ଦେବାର୍ ଥି ତ କିଛି ନିନ ନା, ହେଥିର୍ ଲାଗି ମୁଇଁ ରାନ୍ଧି ଦେସି। ଆରୁ ବଡ଼ ବଡ଼ ପିସ୍ କରବୁ ବୋଇଲେ, ହେଟା ମତେ ବତେଇଦେଲେ, ଟିକେ ବଡ଼ ବଡ଼ ପିସ୍ କରିଥିବୁ ବୋଇଲେ ତ ବଡ଼ ବଡ଼ ପିସ୍ କରିଦେଇଥିଲି। ଆଉ ତାପରେ ଭାତ୍ ଟିକେ ବି ଜହ ରାନ୍ଧି ଦେଇଥିଲି ବୋଲ ତ, ସେ ଭାଉଜ ଘରକେ ଟିକେ ଦେଲି। ଆରୁ ଇମାନେ ବୋଇଲେ କି ରାତି ବି ଟିକେ ଟିକେ ଖାଏମୁ, ରଖିଦେଇଥିବୁ ବୋଇଲେ, ଏଟା ଢାପି ଦେଇକିରି ରଖିଦେଇଥିଲି। ବୁଇ ଆର୍ ବାବୁ ଖାଏମୁ ବୋଲସନ୍ କିନି ବୋଇଲେ, ବୁଇ ଆର୍ ବାବୁ ବୋଇଲେ କି ଇଟା ଟିକେ ବଚେଇଦେବ, ଅଧିକା ଟିକେ କରିଦେଇଥିବ ଯେ, ଆମେ ରାତିରେ ବି ଖାଇଦେମୁ ବୋଇଲେ ଯେ, ଆରେ ତାକର୍ ଲାଗି ମୁଇଁ ଅଧିକା ଟିକେ କରିଦେଇଥିସି ବୋଇଲେ, ଆର୍ ଘରେ ରାନ୍ଧି ହେବା ନି ତ ହୁଏ ନା। ବୋଇଲେ ହେଥିର୍ ଲାଗି ଟିକେ ଅଧିକା କରିଦେଇଥିଲି। ଟିକେ ଛୋଟ୍ କରେଇ ହେଇଗଲା, ମୁଇଁ ଟିକେ ଜାନି ନି ପାରଲି, ମାନେ ତାର୍ ପରିମାଣଟା ତ, ଭାତ୍ର ପରିମାଣ ବି ଜାନି ନି ପାରଲି, ଏଟା ବି ଜାନି ନି ହେଲା ବୋଇଲେ ଏଟା ଛୋଟ୍ କରେଇ ଟିକେ ଘାଣ୍ଟବାକେ ବହୁତ କଷ୍ଟ ହଉଛେ। ଆରୁ ମୋର୍ ଦହିଟା କରିଥିଲି, ଦହିର ସେ କାକେର୍ କୁକୁରା ଦେଇକରି ନି କରସନ୍ କେଁ, ଦହି ରାଇତା କରିଥିଲି, ଆର୍ କିଛି ନି ରାନ୍ଧି। ଆର୍ ମୋର୍ ଲାଗି ସେ ବାସି ତରକାରୀ ତୁରକାରୀ ଥିଲା ବୋଇଲେ ଫ୍ରିଜରଟା ସକାଲଟା ଏଟା ଖାଇ ଖୁଆ ଦେଲି। ଆଜି ଟିକେ ଲୋକ୍ ତ ଆଡ଼ଜଷ୍ଟ କରିଦେଲେ ବି ଚଲସି ନ। ଆରୁ ଏଟା ମୋର୍ ଲାଗି ଆଉ ଟିକେ ପହେଲା ପହେଲା କରିଦେଲି ବୋଲ ତ। ଆର୍ ଘାଣ୍ଟି ନାଇଁ ହେବାର୍, ଛୋଟ୍ କରେଇ ହେଇଗଲା ଯେ, ବୋଇଲେ କେନ୍ତା ହେବା ବୋଲିକିରି ଭାବୁଥିଲି ବୋଇଲେ ନିଜେ ବୋଇଲେ ଘାଣ୍ଟ ନ କଲେ କଲେ ଘାଣ୍ଟି ଦେଇ କିଛି ନି ହୁଏ, ଚେଞ୍ଜ କରମି କାଁ ବୋଲି ଭାବୁଥିଲି ଯେ ନି ହୁଏ ନ, ଚେଞ୍ଜ ନି କରନ ବୋଇଲେ। ବାକି ଭଲ୍ସେ ବନେଇଥିଲି ବୋଲୁଥିଲେ ତ ସମସ୍ତେ, ମାନେ ବଢ଼ିଆ ଲାଗୁଛେ ବୋଲି କହୁଥିଲେ। ସେ ଭାଉଜ ଘରକେ ବି ନେଇଦେଲି ଯେ ସେମାନେ ବି କହିଲେ ମସ୍ତ ଲାଗୁଥିଲା ବୋଲିକିରି। ଆର୍ ଟିକେ ବଡ଼୍ କରେଇ ହେଇଥିଲେ ଭଲ୍ ହେଇଥିତା, ଏତ୍କି ଭାତ୍ ବଚିଗଲା। ଫେର୍ ବି କାଁ କରମି ବୋଇଲି, ଆମର୍ ନରେନ୍କେ ଦେଇଦେଲି, ଭାତ୍ ଅଗଲି ଗଲା ଯେନ୍ତା। ଆରୁ ମୁଇଁ ମୋର୍ ଭିଡିଓକେ ନିକେଁ ଇନ ଏଣ୍ଡ କରୁଛେଁ। କେନ୍ତା ଲାଗଲା ଏଗ୍ ରାଇସ୍ର ରେସିପିଟା ମତେ କହେବେ।